ଆମେ ଯାହାକି ମସଲା କହୁଛୁ, ଇଟା ଜିରା ହେଲା, ହଳଦୀ ହେଲା, କାଲି ମିର୍ଚ ହେଲା, ଡାଲଚିନି ହେଲା, ଇଟା ମସଲା ଏ କି ଆଉ କାଣା? କାଁ କରି ମସଲା ୱାର୍ଡଟା ଆମର୍ ନିଜର୍ ନୁହେଁ, ଇଟା ଆରବିକ୍ ଏ। ତ ଆମର୍ ନିଜର୍ ୱାର୍ଡ ମସଲା ଲାଗି କାଣା ଏ? ଇଂଲିଶରେ ସ୍ପାଇସେସ୍ କହେସନ୍, ହିନ୍ଦୀରେ ମସଲା କହୁଛୁ, ମସାଲା କହୁଛୁ, ଯେନ୍ଟା ଆରବିକ୍ ୱାର୍ଡ ଏ। ତ ଆମର୍ ଜିନିଷ୍ ଯେନ୍ଟା ଅରିଜିନେଟ୍ ଇଣ୍ଡିଆରେ ହେଇଛେ, ଏ ଡାଲଚିନି, କାଲି ମିର୍ଚ, ଇ ସବୁ spices mostly southern part of ଇଣ୍ଡିଆରେ ବାହାରିଛେ। ତ ଇତାକେ ଆରବିକ୍ ୱାର୍ଡଟେ କେନ୍ତା ମିଲଲା ମସଲା ବୋଲି? ତ ଇଣ୍ଡିଆନ୍ ୱାର୍ଡ ତାର କାଣା? ଇଣ୍ଡିଆନ୍ ୱାର୍ଡ ମସଲାର କିଛି ନାଇଁ। କାଁ କରି ଇଟା ମସଲା ନୁହେଁ। ଭାବୁନ୍ ଗୁଟେ ଜିନିଷଟେ କି ଆମେ ସବଜିରେ ଯେତେବେଳେ ହଳଦୀଟେ ପକଉଛୁଁ କି ଡାଲଚିନି, କାଲି ମିର୍ଚ କିଛି ବି ଯଦି ୟୁଜ୍ କରୁଛୁଁ, ନାଇଁ କଲେ କାଣା ହେବା? ଦାଲର କଲରଟା ହଳଦିଆ ନାଇଁ ହେଲେ କାଣା ପ୍ରୋବ୍ଲେମ୍ ଅଛି? କିଛି ପ୍ରୋବ୍ଲେମ୍ ନାଇଁ ନା। କିଛି। ହଳଦୀଟା ଆମେ ସବୁ ସେ ଯେନ୍ ତରକାରୀ ହେଲା, ଯେନ୍ ଭଜା ହେଲା, ଯାହାରେ ବି କରୁଛୁ, ହଳଦୀ ଟିକେ ପକଉଛୁ। ହଳଦୀର କିଛି ଖାସ୍ ଟେଷ୍ଟ ନାଇଁ ନା। ଲୋକକୁ ଲାଗ୍ସି ମସଲା ୟୁଜ୍ କଲେ ଟେଷ୍ଟ ବଢ଼ସି ୟା ସ୍ମେଲ୍ ବଢ଼ସି। ସବୁ ଜିନିଷର ନିଜର ସ୍ମେଲ୍ ଥିସି। ଆମକୁ ମସଲାର ସ୍ମେଲ୍ ଭଲ୍ ଲାଗଲା ଅଲଗା ଜିନିଷ, ଲେକିନ୍ ସବୁ ଜିନିଷର ନିଜର ସ୍ମେଲ୍ ଥିସି। ବିଲକୁଲ। ସେ ଟେଷ୍ଟ ମସଲାର କିଛି ନାଇଁ ନା, ୟା ଫିର୍ ଖରାପ ଟେଷ୍ଟ ଅଛେ ବା ଲାଗି ଗୁଟେ ଯଦି ଜଣେ ହଳଦୀ ଚାବବା, ତାହାକେ ସେ ଜିନିଷ ଖରାପ ଲାଗବା, ତାର ଟେଷ୍ଟ ଭଲ୍ ନାଇଁ ନା। କି କାଲି ମିର୍ଚ ଚାବବା ବେଲେ ରାଗ କରବା। ବିଲକୁଲ। ତ ଇ ଜିନିଷ ମାନେ ଆମେ ସବଜି ନୁ ଡେଲି ୟୁଜ୍ କରୁଛୁ କାଁ କରି? ବହୁତଟେ ଲୋକ୍ ନାଇଁ ଜାନି ଆକ୍ଚୁଆଲି। ଯେନ୍ଟା କି ଆମେ ଏତକା ମସଲା କହୁଛୁ, ଇଟା ଆକ୍ଚୁଆଲି ମସଲା ନୁହେଁ। ଯେତେବେଳେ ଇଟା ଷ୍ଟାର୍ଟ ହେଇଛେ, ସେ ଆମେ ସେ ଧନ୍ୱନ୍ତରୀ ହେଲେ ୟା ଫିର୍ ଚରକ ହେଲେ ୟା ବାଗଭଟ, ଯେନ୍ ମାନେ ଆୟୁର୍ବେଦ ଲେଖିଛନ୍, ଯେନ୍ ମାନେ ଇ ଜିନିଷ କେ ଇନଭେଣ୍ଟ କରିଛନ୍, ତାକର୍ ଲାଗି ଇଟା ମସଲା ନାଇଁ ଥାଇ। ମୁଇଁ ଯଦି ତମକୁ କହେମି, ସୁବ୍ରତ, କି ତମେ ଡେଲି ହଳଦୀ ଟିକେ ଟିକେ ଖାଅ, ତମର ଦେହ ଲାଗି ଭଲ୍ ଏ, ତମେ ଖାଇ ପାରବ କେଁ? ନା, ନାଇଁ ଖାଇ। ନାଇଁ ଖାଅ? ବିଲକୁଲ ଖାଇ ନାଇଁ। ତମକୁ ଯଦି କହେମି ଡାଲଚିନି ଖଣ୍ଡେ ଲେଖା ଖାଅ ତମେ, ତମର ହେଲ୍ଥ ଲାଗି ଭଲ୍ ଏ, ତମେ ନାଇଁ ଖାଇପାର। ଲେକିନ୍ ଆମର୍ ବଡି କେ ଯଦି ଡିଟକ୍ସ କରବାର ଅଛେ, ହଳଦୀ ଗୁଟେ ଏନ୍ତା ପ୍ରପର୍ଟି ଏ ଯେନ୍ଟା କି ବଡି କେ ଡିଟକ୍ସ କରସି, ଆଣ୍ଟି ଅକ୍ସିଡେଣ୍ଟ ଅଛେ, ଆଣ୍ଟିବାୟୋଟିକ୍ସ ଏ, ଇଣ୍ଟରନାଲ କେନ୍ସି ଯଦି କେନ୍ସି ଜାଗାରେ ଘା ଅଛେ ବେଲେ ସେଟାକେ ସୁଖାସି। ଅଦାଟେ ବି ଏନ୍ତା ହିଲର ଏ, ପେନ୍ କିଲର ଏ, ରେସ୍ପିରେଟୋରୀ ପ୍ରୋବ୍ଲେମ୍ କ୍ଲିୟର କରସି। ବିଲକୁଲ। କାଲି ମିର୍ଚ ତୁମର ଡାଇଜେସନ୍ କ୍ଲିୟର କରସି। ଏନ୍ତା ଯେତେ ବି ସ୍ପାଇସେସ୍ ଆମେ ୟୁଜ୍ କରୁଛୁ, ଆକ୍ଚୁଆଲି ତାର ରିଜନ୍ ଇଟା ଏ କି ଆମକୁ ବଡି କେ ହିଲ୍ କରବାର୍ ଲାଗି ସେଟା ୟୁଜ୍ କରାହୁଏ। ଯେନ୍ ମାନେ କି ଜାନିଥିଲେ କି ଅଦାର କାମ କାଣା, ହଳଦୀର କାମ କାଣା, ସେମାନେ ବହୁତ ଚାଲାକି ସେ କାଣା କରୁଛନ୍, ଡେଲି ତ ଖାଇ ନା ହୁଏ ଜଣେ କି, ଡେଲି ତ ଖାଇ ନା ପାରେ। ଦୁଇଟା ଲଙ୍ଗ ତମକୁ ଚାବିକିରି ଖାଅ, ତମର ମାଢ଼ି ଲାଗି ଭଲ୍ ହେବା, ତମର ବଡି ହିଟ୍ ହେବା ବୋଲି କହ, ତୁମେ ଖାଇବ କେଁ? ନାଇଁ ଖାଅ। ବେଲେ ମୁଇଁ କାଣା କଲି, ମୁଇଁ ସେ ସବୁ ଜିନିଷ ମାନକେ ଖାନାନୁ ମିଶେଇ ଦେଲି। ବେଲେ ଇହାଦେ ତମେ ନାଇଁ ଜାନବାର କି ହଳଦୀ ଖାଉଛୁ ବୋଲିକରି। ଲେକିନ୍ ତମେ ଡେଲି ହଳଦୀ ଖାଉଛ। ଡେଲି ହଳଦୀ। ଆଉ ସେ ଡେଲି ହେଲ୍ଥ ତମର ହଳଦୀଟା କାଣା ହଉଛେ, ତମର ବଡି କେ ଠିକ୍ କରୁଛେ, ରିଷ୍ଟୋର କରୁଛେ, ହେଲା। ଲେକିନ୍ ୱେଷ୍ଟର୍ଣ୍ଣ ୱାର୍ଲଡ ଯେନ୍ଟା ଅଛେ, ଯେନ୍ଟା ୟୁରୋପ, ଯେନ୍ଟା କି ଆମର ହଳଦୀ ୟା ଫିର୍ ଯେନ୍ଟା ଆମର ପୁରା ମସଲାଟା ଟ୍ରେଡ୍ ହଉଥିଲା, ଏଟା ଗଲ୍ଫ ନୁ ଟ୍ରେଡ୍, ୱେଷ୍ଟ, ଆମର ମିଡଲ ଇଷ୍ଟ ନୁ ଟ୍ରେଡ୍ ହଉଥିଲା। ବେଲେ ମିଡଲ ଇଷ୍ଟ ବାଲେ ତାହାକେ ଗୁଟେ ନାଁ ଦେଇଦେଲେ ମସଲା ବୋଲିକରି, ହେଲା। ୟୁରୋପ କେ ଗଲା ସେଟା। ୟୁରୋପ ବାଲେ ବି ରିଜନ୍ ନାଇଁ ଜାନି କି ଇଣ୍ଡିଆରେ ଇ ସବୁ ସ୍ପାଇସେସ୍ କାଁ କରି ୟୁଜ୍ ହଉଛେ। ସେମାନଙ୍କୁ ଲାଗଲା ଖାନା ନୁ ମିଶାଲେ ଏଟା ଟେଷ୍ଟ ବଢ଼ାସି, ବଟ୍ ଆକ୍ଚୁଆଲି ତାର ଟେଷ୍ଟ ବଢ଼ାବାର କିଛି କାମ ନାଇଁ। ସବୁ ଜଡ଼ିବୁଟି ମାନେ ଏଟା ବଡି କେ ହିଲ୍ କରବାର ଲାଗି ଏ। ଗୁଟେ ଫର୍ ଏନ୍ ଏକ୍ସାମ୍ପଲ୍ ଦେଖିଦେବ, ଯେନ୍ ମାନେ ଆଗର ଦାଦି ବେଲେ ଆମର ମାମା ମାନେ, ହେଲା, ମା ମାନେ ବି ଯେନ୍ ମାନେ ନାଇଁ ଜାନି କାଁ କରି କରାଯାଏସି ଜିନିଷଟା, ହଳଦୀ କାଁ କରି ମିଶାଯାଏସି ନାଇଁ ଜାନି, ଲେକିନ୍ ସବୁ ତରକାରୀ ହଳଦୀ ମିଶାସନ୍, ହେଲା। ଯେତେବେଲେ କେନ୍ସି ବି ଜିନିଷ ମଇଦାର ବନାସନ୍, ସେନୁ କାଣା କରସନ୍, ଗୁଟେ ଗୁଟେ ଅଜୱାଇନ୍ ପକେଇ ନେସନ୍, ହେଲା। ମଇଦା କାଣା କରସି? ମଇଦା ଏସିଡ୍ କ୍ରିଏଟ୍ କରସି ବଡିକେ। ଆର୍ ଅଜୱାଇନ୍ ର କାମ କାଣା? ଏସିଡ୍ କେ କାଟବା ସେ। ଏସିଡ୍ କେ କାଟବା। ଏସିଡ୍ କେ କାଟବା ସେ। ବେଲେ ଏଟା କାଣା ସାଇନ୍ସ ହେ। ହେଲା, ସେମାନେ ଜାନିଛନ୍ କି ମଇଦାର ଜିନିଷଟେ ଖାଇଲେ ଆମକୁ ହାଜମାର ପ୍ରୋବ୍ଲେମ୍ ହେବା, ଏସିଡ୍ ର ପ୍ରୋବ୍ଲେମ୍ ହେବା। ତ ମଇଦାର ଜିନିଷ ଯଦି ଅଛେ ବେଲେ ସେନୁ ଅଜୱାଇନ୍ ଟିକେ ମିଶେଇ ନିଅ। ବିଲକୁଲ। ଗୁଟେ ପଏଣ୍ଟ ତ ଇଟା ହେଲା କି ଇଟା ସବୁ ଜଡ଼ିବୁଟି ଏ, ଆୟୁର୍ବେଦିକ ମେଡିସିନ ଏ, ଯେନ୍ଟା କି ଆମର ବଡି କେ କାମ ଆଏସି, ସେଥିଲାଗି ଆମେ ଡେଲି ଏଟାକେ ନଉଛୁ। ଦୁଇ ନମ୍ବର ପଏଣ୍ଟ ହେଲା ଇଣ୍ଡିଆ ଯେନ୍ ଆମର ଇଣ୍ଡିଆ ଲୋକେସନଟା ଯେନ୍ଟା ଅଛେ, ଇଟା ଟ୍ରପିକାଲ ଲୋକେସନ ଏ। ହେଲା, ଆମର ଗୋଟେ ଗରମ ଦେଶ ଏ। ଦୁଇଟା ଭାଗରେ ପୃଥିବୀ ଇଟା ହେଇଛେ, ଗୋଟେ ଥଣ୍ଡା ଭାଗ ଅଛେ ଆଉ ଗୋଟେ ଗରମ ଭାଗ ଅଛେ। ହେଲା, ଇଣ୍ଡିଆଟା ଆମର ଗରମ ରିଜନ ରେ ଆଇବା। ଯେନ୍ ଜାଗାରେ ଗରମ ରିଜନ ଯେନ୍ଟା ଅଛେ, ଇଣ୍ଡିଆ ହେଲା, ଆଫ୍ରିକା ହେଲା, ଇ ଜାଗା ମାନେ କାଣା ହେସି, ଖାନାଟା ଜଲଦି ଖରାପ ହେସି। ଦେଖବ, ପାଚି ଯିବା ଜଲଦି ଆଉ ସଢ଼ି ବି ଯିବା ଜଲଦି। ଏନ୍ତା ଖାନା ଯଦି ବାହାରେ ରହବା ବି, ଖରା ମାସେ ଏନ୍ତା ଜଲଦି ଖରାପ ହେଇଯାଏସି, ଥଣ୍ଡା ମାସେ ଖରାପ ନାଇଁ ହୁଏ। ୱେଷ୍ଟର୍ଣ୍ଣ କଣ୍ଟ୍ରି କାଡ଼େ ଯେତେ ବି ୱେଷ୍ଟର୍ଣ୍ଣ କଣ୍ଟ୍ରି ଅଛେ, ସବୁ କୋଲ୍ଡ ରିଜନ ଏ। ସେ ୟୁରୋପ ହେଲା, ଆମେରିକା ହେଲା, ସବୁ କୋଲ୍ଡ ରିଜନ ହେ। ଖାନାକେ ତମେ 30 ଦିନ ବି ରଖିଦିଅ ବାହାରେ, ଖରାପ ନା ହୁଏ। ଇଣ୍ଡିଆରେ କାଣା ହେବା, ତମେ ସକାଲେ ତରକାରୀ ରାନ୍ଧିଛ, ସେଟା ତମେ ଯଦି ଫ୍ରିଜ ନୁ ରଖୁଛ, ସନ୍ଧ୍ୟା ତକ୍ ସେଟା ଆମିଲ ହେଇଯିବା। ବୁଝିଲେ? ଇ ସାଇନ୍ସଟା ସେମାନେ ଜାନିଥିଲେ କି ଖାନା ଆମର ଇଆଡ଼େ ଜଲଦି ଖରାପ ହଉଛେ, ଜଲଦି ସଢୁଛେ। ବୋଇଲେ ଏନ୍ତା କାଣା ଗୋଟେ ଜିନିଷ ଇନଭେଣ୍ଟ କର୍ମା, ଯେନ୍ଟା କି ସଢ଼ବାର ପ୍ରୋସେସକେ ସ୍ଲୋ କରବା, ପ୍ଲସ୍ ଯଦି କେନ୍ସି ଖାନା ଖରାପ ହେଇଯାଇଛେ, ସେ ଖାନାର ଯେନ୍ ସ୍ମେଲଟେ ଅଛେ, ସେ ସ୍ମେଲକେ ସେ ଦୂର କରବା। ଇଟା ସେକେଣ୍ଡ କଜ୍ ହେ କି ଇଣ୍ଡିଆରେ ମସଲାଟା ଇନଭେଣ୍ଟ ହେବାର ଲାଗି। ଇଣ୍ଡିଆ ଅଲରେଡି ଟିକେ ଡେଭଲପ ଥିଲା ଇ ହିସାବରେ, ମତଲବ ଇ ସାଇନ୍ସରେ, ଆୟୁର୍ବେଦିକ ସାଇନ୍ସରେ ଇଣ୍ଡିଆ ଡେଭଲପ ଥିଲା। ତ ଇଣ୍ଡିଆନ ଯେନ୍ ମାନେ ଋଷି ମୁନି ମାନେ, ସେମାନେ ଜାନିଥିଲେ କି ଆମର ଏଟା ଗରମ ଇଲାକା ହେ, ଗରମ ଇଲାକାରେ ଖାନା ଜଲଦି ଖରାପ ହେବା, ଜଲଦି ଖରାପ ନାଇଁ ହେବାର ଲାଗି କାଣା ଜିନିଷଟା ୟୁଜ କର୍ମା ସେନୁ ଯେ ସେ ଖାନାକେ ଟିକେ ଆମେ ଟିକେ ଲମ୍ବା ଟାଇମ ତକ୍ ରଖି ପାରମା। ସେଟା ଗୁଟେ କାରଣ ହେ କି ଆମର ଇଣ୍ଡିଆରୁ ମସଲା ପହଲା ଡେଭଲପ ହେଇଛେ, ପହଲା ଅରିଜିନେଟ ହେଇଛେ।